ଆମେ ଯାଉଛୁ ଏଇଟା ପିକନିକ୍। ହୁରେ! ସେଟା ଫେର୍ ଚାଲି ଚାଲି। ସେଟା ଫେର୍ ଚାଲି ଚାଲି। କାଁଯେ କି ବାପା କଢ଼ାଇ ଦେଇ ଯାଇଛନ୍। କଢ଼େଇଟା ପୁରା କଲିଆ ଟିମଟିମା ଦିଶୁଛେ, ଆର୍ ସେଥି ଫେର୍ କହୁଛନ୍, ବାଇକ୍ ଥି ଲଗେଇ ଦେଇଛନ୍, ଆର୍ ସେଥି କହୁଛନ୍ ବସ ଯିମା ସାଙ୍ଗେ। ଆମେ କୁକୁଡ଼ା ଘିନୁଛୁ ଗାଇସ୍। ଆମେ ପଲେଇ ଆଇଲୁ ଇଟା ଆମର୍ ପିକନିକ୍ ସ୍ପଟ୍‌କେ। ଆଉ ଆମେ ଦି ଜଣ ଖାଲି ନିନ, ଆଉ ଧୀରେ ଧୀରେ ସଭେ ପଲେଇ ଆଇବେ ଇ ଜାଗାକେ। ତାପରେ ନିଜ ନିଜର୍ ଗାଡ଼ିରେ ଆସବେ। ଆମେ ଇଟା ଅଟୋରେ ସାମାନ ଆନିକରି ଆବାର୍ ଥିଲା ବୋଲିକରି ନାନୀ ଆଉ ମୁଇଁ କରି ପଲେଇ ଆଇଲୁ, ଆଉ ଛୁଆମାନକେ ନେଇକରି ପଲେଇ ଆଇଲୁ ଆମର୍ ଘରର୍। ଶୁଭ ଆଣ୍ଟି ଆସିଛନ୍, ଚାଲ ଗେଟ୍ ନୁ ଆନବୁ ଯା। ହଁ, ଆଣ୍ଟି ଆସିଗଲେ, ଲେଟ୍ କରିଦେଲେ। ଲେଟ୍ ମାନେ ବହୁତ ଲେଟ୍। ଆଉ ମାନେ ରାନ୍ଧବା ଷ୍ଟାର୍ଟ କରିଦେଲେ ନା। ଆମେ ଇଆଡ଼େ ଇଟା ରନ୍ଧାରୁନ୍ଧି ଷ୍ଟାର୍ଟ କରିଦେଲୁନ, ତାର୍ ପରେ ନାସ୍ତାର ଲାଗି ରେଡି କରମୁ। ସବୁ ଜିନିଷ୍ ରେଡି ହେଇ ସାରଲା ପରେ ନାସ୍ତା କଲେ ଭଲ୍ ଲାଗ୍ସି। ଅଧା ଜିନିଷ୍ ରନ୍ଧାରୁନ୍ଧି ଚାଲୁଥିବା ଆଉ ନାସ୍ତାଟା ହେଇଗଲେ ବହୁତ ଭଲ୍ ହେବା। କାଏଁଯେ କି ଆମେ ଲେଟ୍ ଥି ଆଇଛୁଁ, 10-11 ବାଜିଗଲାନ ଆମର ଆଇବାର୍ କେ, ସମସ୍ତେ ଜମବାର୍ ଲାଗି। ଚାଲୁନ୍ ସବକେ ଆପଣମାନଙ୍କର ସାଙ୍ଗେ ଭେଟ୍ କରାମି। ଆଇଛୁ ପିକନିକ୍। ଦେଖୁଛ ଆମର ସୁନ୍ଦରୀ ମାନକେ। बाद में न कहना कुछ भी, पहले ही दे दूं वार्निंग। पार्टी चलेगी till 6 in the morning. Coffee ପିଇ ପିଇ କରି ନିଜର୍ କାମ୍ ମାନେ ଷ୍ଟାର୍ଟ କରିଦେଇଛୁଁ ଇଟା, ଆଉ ପକୋଡ଼ି ବନା ଷ୍ଟାର୍ଟ ହେଇଗଲାନ ନାସ୍ତାର ଲାଗି। ନାସ୍ତା ବନାଇ ସାରଲା ପରେ ଆମେ ଡାଇରେକ୍ଟ ନାସ୍ତା କରି ବସ୍ମୁ। ଆଉ ଏଇଟା ତରକାରୀର ଲାଗି ସବୁ ରେଡି ହେଇଗଲାନ, ଚାଉଲ୍ ଧୁଇବାର୍ ଲାଗି ମତେ ଦେଇ ଦେଇଛନ୍। ମିକ୍ସଚର୍, ପକୋଡ଼ି ସବୁ ଆନିଥିଲୁ ଆମେ ନାସ୍ତା କରବାର୍ ଲାଗି। ବେଶୀ ହେଭି ଜିନିଷ୍ ନି ଆନି, କାଏଁଯେ କି ସବୁ ରନ୍ଧା ଏନ୍ତେ ଅଲରେଡି ଅଧା ସରିଗଲାନ। ଆଉ ସମସ୍ତେ ଲେଟ୍‌ରେ ଆସିଛନ୍ ବେଲେ ଟିକେ ଆଉ ନାସ୍ତା କାଣା କରମୁ, ଜଲ୍ଦି ରନ୍ଧା ସାରିକରି ଡାଇରେକ୍ଟ ଭୁଜି ଖାଇବାର ଅଛେ ନା, ଆଉ ଟିକେ ମଜା କରି କରି ଯିବାର ଅଛେ। ଆସିଛୁଁ ଯେତେବେଲେ ପିକନିକ୍‌କେ, ପିକନିକ୍‌କେ ଆଇଲେ ମଜା ନି କଲେ ମଜା ନି ଲାଗେନ। ଏଇଟା ରାନ୍ଧବାର୍ ଲାଗି ମସଲା ମସଲି ରେଡି କରିଦେଲେନ। ଆଜିର ପିକନିକ୍‌ରେ ଆମେ ହଜବେଣ୍ଡ ମାନକେ ଆନି ହିଁ ନି, ଆମେ ଯେତେ ଲେଡିଜ୍ ମାନେ ଆଇଛୁଁ ଖାଲି, ଆଉ ଆମର ଝି ମାନକେ ଗୁଟେ ଗୁଟେ ଧରିକରି ଆଇଛୁଁ ଆମେ। ଆଉ ଯାହାର ଦୁଇଟା ଛୁଆ ଅଛନ୍ ସେମାନେ ଛୁଆ ମାନକେ ନେଇକରି ଆଇଛନ୍। ଆଉ ଆମେ ଯେନ୍ ଜାଗାକେ ପିକନିକ୍ ଆଇଛୁଁ, ଆପଣମାନେ ଜାନିଥିବେ, ଯେନ୍ ମାନେ ବ୍ରଜରାଜନଗରରେ ଅଛନ୍, ଇଟା କେନେ ଅଛି ବୋଲିକରି। ଆଉ ଇଟା ଆମର୍ ବ୍ରଜରାଜନଗରର ଇକୋ ପାର୍କ ଏ। ଆମେ ଇ ପାର୍କକେ ଆସିଥିଲୁ ପିକନିକ୍। ଆଉ ଏନେ ଏକା ସବୁ ପିକନିକ୍ କରିଦେଇଛୁ, କାଏଁଯେ କି ଛୁଆମାନଙ୍କର ଲାଗି ସୁବିଧା ଅଛେ, ଆମର୍ ଲେଡିଜ୍ ମାନଙ୍କର ଲାଗି ବି ସୁବିଧା ଅଛେ, କାଏଁଯେ କି ପାଖେ ଅଛେ। ଦୁରିଆକେ ଯିମୁ ହଇରାଣ ହେମୁ ବୋଇଲୁ, ଆମେ ପାଖକେ ଆଇଲୁ। ହଜବେଣ୍ଡ ମାନେ ଯାଇଥିଲେ କାଣା କି ଦୁରିଆକେ ଗଲେ କେହେନି ଟେନସନ୍ ନି ଥାଏ, ଛୁଆମାନେ ଯାଇଥିବେ ସାଙ୍ଗେ ବେଲେ, ହେଥିର୍ ଲାଗି ଆମେ ଯାଇନି ଦୁରିଆକେ, ଆଉ ପାଖେ କର୍ମୁ କହେଲୁ। ଆଉ ଫେର୍ ଯିବାର ଅଛେ ଆମକେ ପିକନିକ୍ ବାହାରକେ। ଆପଣମାନେ କେନ୍‌କେ ପିକନିକ୍ ଯାଇଛନ୍, କମେଣ୍ଟ କରିକି ଜରୁର ବତାବେ। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଗେମ୍ ବି ଖେଲିଛୁଁ, ଡାନ୍ସ ବି କରିଛୁଁ, ଧୁମ୍ ମଜା କରିଛୁଁ। ଆଉ ଆପଣମାନକେ ଯଦି ମୋର୍ ଭିଡିଓଟା ଆଜିରଟା ଭଲ୍ ଲାଗ୍ବା ତ ଲାଇକ୍ ଟେ ଜରୁର କରିଦେବେ ଆଉ ସବସ୍କ୍ରାଇବ୍ କରବାର୍ ନି ଭୁଲବେ, ଯେନ୍ ମାନେ ମୋର୍ ଚ୍ୟାନେଲ୍‌କେ ନୂଆ କରି ଦେଖୁଛନ୍ ଆଉ ଆଗକେ ବି ମୋର୍ ନୂଆ ଭିଡିଓ ମାନେ ଦେଖବାର୍ ଲାଗି। ମମି, କାଣା ଧରିଛ? ଗୁଲଦସ୍ତା। ଏଇଟା, ଏଇଟା। Hello guys, welcome back to my YouTube channel. ଟିକେ ଦେଖୁନ୍ ତ। ଏ ଦେଖ, ମୁଇଁ କାଲି ଝୁଲା ପିନ୍ଧି। ପାପଡ଼ ବାଲି ଇଟା। ଆଉ କିଛି କାହାକେ ହେଲା? ଆଉ କିଛି ଦରକାର? इसको भी पापड़ दरकार रहेगा तो पापड़ वाली, पापड़ चाहिए बोलते हैं। ଏ ପିଲେ, ଟିକେ ହେଲୋ ହେଲୋ କହିଦିଅ ରେ ସଭେ। ଛୁଆମାନେ ଖାଇ ଖୁଆ ସାରଲେ, ତାରପରେ ଆମର ଖାଇବାର ଷ୍ଟାର୍ଟ କରିଦେନୁ। ଏଟା ରନ୍ଧା ରନ୍ଧି ସରଲା କି ଚାଲ ଖାଇମା, କାଁ କର୍ମା, ମସ୍ତି ଟିକେ କର୍ମା, ଖାଇ ଖୁଆ ସାରଲେ କହିଲୁ, ଆଉ ଏଟା ଖାଇବାର ଷ୍ଟାର୍ଟ କରିଦେନୁ। ଇଆଡ଼େ ଭେଜିଟେରିଆନ୍ ବସିଛନ୍, ଆମେ ନନ୍ ଭେଜିଟେରିଆନ୍। ଆଉ ଏଟା ଡେକଚି ଥି ଅଛେ ଚିକେନ୍। ଆଉ ତାପରେ ଖାଇ ଖୁଆ ସାରଲା ପରେ ଆମେ ଏଟା ଗେମ୍ ଖେଲନୁ, ମ୍ୟୁଜିକ୍ ଚେୟାର। ଆଉ ଛୁଆମାନେ ଖେଲି ସାରଲେ ଆଗୋ, ତାଙ୍କରଟା ସରଲା, ତାରପରେ ଆମେ ମା ମାନେ ଖେଲୁଛୁଁ। ମୁଇଁ ତ ପହଲାନୁ ଆଉଟ୍ ହେଇଗଲି, ବାକି ମାନେ ଯେନ୍ ମାନେ ଥିଲେ ସେମାନେ ଖେଲୁଛନ୍। ଏଟା ଲାଷ୍ଟ ଭିଡିଓ ଟିକେ ବାରି କଲି, ମୁଇଁ ବି ଖେଲଲା ବେଲକେ ଭିଡିଓ ନି କରି ପାରଲି, ହେଥିର୍ ଲାଗି ଭିଡିଓରେ ନି ଛାଡ଼ିନ। ଆଉ ଯେନ୍ ଡାନ୍ସ ଫାନ୍ସଟା ଆମେ କରିଛୁଁ, ଡାନ୍ସଟା ନି ଛାଡ଼େ ଭାବଲି ଆଉ ନି କରିନ। ଆପଣମାନେ କମେଣ୍ଟ କରବେ, ଡାନ୍ସ ଭିଡିଓ ମୋର୍ ଛାଡ଼ବାର୍ ଥିଲା କି ନି ଛାଡ଼ବାର୍ ଥିଲା ଯେ। ଏଟା ଛୁଆମାନେ ଦେଖୁଛନ୍, ତାଙ୍କରଟା ଆମେ ଦେଖି ସାରଲୁ, ତାରପରେ ସେମାନେ ଆମରଟା ଏନ୍ଜୟ କରୁଛନ୍। ଭିଡିଓକେ ଦେଖଲେ ନର୍ମାଲ୍ ଲାଗୁଛେ, ଲେକିନ୍ ଆମେ ଧୁମ୍ ମସ୍ତି କରିଛୁଁ, ହେଁ ହେଁ ଫେଁ ଫେଁ ବହୁତ ଜିନିଷ୍ ହେଇଯାଇଛେ। ଆଉ ଏତେ ହସି ମଜାକ୍ ରଡ଼ା କିର୍ଲା ହେଇଛୁଁ ଯେ କହିଲେ ନି ସରେ। ସେ ପାର୍କର ଯେନ୍ ସିକ୍ୟୁରିଟି ମାନେ ଥିଲେ, ସେମାନେ ବି ରିସ୍ମି ହେଇଯାଉଥିଲେ, ଇମାନେ ଏତେ ରଡ଼ସନ୍ କାଏଁ ବୋଲିକରି। ତାପରେ ସବୁ ସରଲା ପରେ ଆମେ ଏଟା ବାହାରି ଗଲୁନ ଗେଟ୍ ବାହାରକେ ପାର୍କର, ଆମର୍ ଗାଡ଼ିକେ ଜୁଗିଛୁଁ ଆଉ ସାମାନ ପତର ସବୁ ଜୁଗୁରାମୁ, ଏଛେନ୍ ବାହାରି ଯିମୁ। ମତେ ନେବାର୍ ଲାଗି ଆଇଛନ୍ ଲଭଲିର୍ ବାପା, ଆଉ ତାକର୍ ସାଙ୍ଗେ ଆମେ ବସିକରି ପଲାମୁ। ବାଏ ବାଏ।